କାହାକେ ମନ କରବା ସେ? ତମର ଟିଫିନ ଧରଲ? ପାନି ବୋତଲ? ସିଓର ଆର୍ କିଛି ନା କିଛି ଭୁଲିଥିବ। ପାନି ବୋତଲ। ଯାହା ମଖେଇଛି ସବୁଆଡ଼େ ଆଜି। ପୁଡ଼ିଛେଁ ପଛେ। ନେଲ୍ ପଲିସ୍ କିଏ ଧରି କରି ଯାଇଥିଲା? ସକାଳୁ ଉଠଲି, ଗଦା ଗୁଦି ସବୁ ସରଲା, ପୂଜା ପୂଜି ସରଲା, ଆଉ ଏଟା ତାପରେ ନିନିକେ ରେଡ଼ି କରିଛେଁ। ଆଜ୍ଞା କହିଲେ କି ନିନିକେ ଯୋ ଉଠାବ ଆଉ ରେଡ଼ି କରବ ବୋଇଲେ। ତ ଆକ୍ଚୁଆଲିରେ ନିନିର ନିଦ୍ ରାତିରେ ଠିକ୍ ସେ କମ୍ପ୍ଲିଟ୍ ନାଇଁ ହେଇଥାଏ, ଡିଷ୍ଟର୍ବ ହେଇଯାଇଥିଲା। ତ ସେ ସକାଳୁ ଲେଟ୍ ତକ୍ ହିଁ ଶୋଇଥିଲା। ତ ତାହାକେ ଗଲି ଜବରଦସ୍ତି ଉଠାଲି, ବ୍ରସ୍ କରାଲି ଆଉ ଟିଫିନ୍ ପତର ଦେଲି ଖାଇବାର୍ ଲାଗି। ଆଉ ଏଟା ତାହାକେ ରେଡ଼ି କରୁଛେଁ, ସେଟା ଫେର୍ ବିନା ୟୁନିଫର୍ମରେ ରେଡ଼ି କରୁଛେଁ, କାହିଁ ଲାଗି କି ସେ ଆଜି ସ୍କୁଲ ନାଇଁ ଯାଏ, ଏବେକା ଡକ୍ଟର ପାଖକେ ଯିବା। ତ ଆଜ୍ଞା ବି ରେଡ଼ି ହେଇ ସାରିଛନ୍ ଆର୍ ମତେ କହିଲେ କି ଜଲ୍ଦି ରେଡ଼ି କର। ତାହାକେ ରେଡ଼ି କରି କରି ତାମାନେ କରି ସାରିଲା ପରେ ମୁଇଁ ଡକ୍ଟର ପାଖକେ ନେମି ଆଉ ଆସଲା ପରେ ମୁଇଁ ବି ସ୍କୁଲ ଯିମି, ନାଇଁ ତ ମୋରଟା ବି ଲେଟ୍ ହେଇଯିବା ବୋଇଲେ। ତ ଏଇଟା ଫାର୍ଷ୍ଟ ନିନିକେ ମୁଇଁ ରେଡ଼ି ରୁଡ଼ା କରିଦଉଛେଁ ଆର୍ ରନ୍ଧା ରୁନ୍ଧି ବି ମୁଇଁ ନାଇଁ କିଛି କରବାର୍ ଥିଲି। ଡକ୍ଟର ପାଖକେ ନିନି ଯାଇ ସାରିଲା ପରେ ହିଁ ମୁଇଁ ତାପରେ ରନ୍ଧା ରୁନ୍ଧି ମୋର୍ ଷ୍ଟାର୍ଟ କରମି। ତ ସେଥିର୍ ଲାଗି ହିଁ ତାହାକେ ହିଁ ଇଟା ରେଡ଼ି କରବାର୍ ଲାଗି ଲାଗିଛେଁ। ତାରଟା ରେଡ଼ି ରୁଡ଼ା ଫାର୍ଷ୍ଟ କରିଦେସିଁ ତାଲି ବୋଲୁଛେଁ। ତାର୍ ଗୁଟେ ଏତ୍କି ଛୋଟିଆଟେ ବଏଲ୍ ଏନ୍ତା ବାହାରିଛେ ବୋଇଲେ ସେଟା ପେନ୍ ହଉଛେ, ଜଲଉଛେ, ପେନ୍ ହଉଛେ ବୋଲୁଛେ। ରାତିରେ ଶୁଇଲାନି କେତେ ଟାଇମ୍ ବୋଇଲେ ଏବେ ନେଇକରି ଦେଖେଇ। ତ ଫାର୍ଷ୍ଟ କହୁଥିଲେ ଏଟା କାଣା ଗୁଟେ ଚାବିଛେ ବୋଲୁଥିଲେ, ଦେଖିଲା ବେଲେ କାଣା ବାହାରୁଛେ ବୋଧେ। ଚକ୍ ଚକ୍ ପ୍ୟାକେଟ୍ ଆନବ ବୋଇଲେ ହରବର ହେଇକରି ଆର୍ କାଣା ରାନ୍ଧମି? ସ୍କୁଲ ଯିବାର ଥିସି ଯେ ଜଲ୍ଦି ଆଗରୁ ଯିବାର ଥିସି। ହଁ, ତମେ ଯିବ ତ ତମର ଟାଇମ୍ ତ ଆର୍ ଟିକେ ଲେଟ୍ ରାନ୍ଧଲେ ବି ହେବା। ନିନି ତ 8:30 ତକ୍ ରେଡ଼ି କରବାକେ ପଡ଼ସି ବୋଲିକରି ହେତେ ଜଲ୍ଦି ରାନ୍ଧା ପଡ଼ସି। ପାର୍କକେ ଯିବୁ, ପାର୍କକେ ହଟଲି ଯିବ। ଆନବ, ପନିପରିବା ବି ଦରକାର ଅଛି। ୱାଓ। ହଁ, ହେଟା ପାର୍କରେ କାଣା ଚାବିଥିବା, କାଣା ବାହାରିଛି କି ଜାନି, ଯେନ୍ ଯାଇଥିଲୁ ସେଦିନ ପାର୍କକେ। ବର୍ଷା ସିଜନ, ହେନେ କେତେ ଘାସ ଲାଗିଥିବା। ଚାଲ, ଚାଲ, ଚାଲ। ବାଏ ବାଏ ବାଏ। ସ୍ୟାଣ୍ଡେଲ ଲଗା, ହେନ୍ତି ଯିବୁ କେଁ? ନିଚେ ଏଟା ସ୍ୟାଣ୍ଡେଲ ଲଗା। ହଁ, ପନିପରିବା। ହଁ, ଜାଣା ବି ପାଇବ, ଭଲ୍ ଜିନିଷ୍ ଆଣିଥିବ। ହଁ, କାକୁଡ଼ି ଆଣବ। ହଁ। ସାଧା ଯାଉଛି ଯା ପାକେ। ନିନିକେ ଦେଖେଇ କରି ଆସିଲେ, ଆମ ନିନି ମେଡିସିନ ବି ଖାଇ ସାରିଲାନ ଏବେକା। ଲାଇନ୍ ନା ନୁହେଁ। ପନିପରିବା ଯେ କିନିଛନ୍ ଆର୍ ନେଇକରି ଗୁଟେ ଦୁକାନେ ରଖିଦେଇଛନ୍। କେନ୍ତା ମଣିଷଟା ଯେ। କାଲକେ ଅଣ୍ଡା ଅଛି। କେତେଟା? ତମର ଟିଫିନ ଧରଲ? ପାନି ବୋତଲ? ସିଓର ଆର୍ କିଛି ନା କିଛି ଭୁଲିଥିବ। ପାନି ବୋତଲ ଧରଲ? ଆନିଦେବ ଶାଗ। ଖରାପ ହେଇଯିବା। ମାନେ ଖରାପ ହବ ବୋଇଲେ ରଖିଦିଅ। ମୋଟା ମୋଟାଟା ଆଣିଛ? ସାନ ସାନ? ହଁ, ବୋଇଲେ ବାନ୍ଧି କରି ନାଇଁ ରଖବ, ସେ ମେଲା ରଖିଦେଇଥିବ, ନାଇଁ ତ ଆନିଦେବ। କିଛି ବି ନାଇଁ ହୁଏ ଯେ, କିଛି ବି ନାଇଁ ହୁଏ। ମୋବାଇଲ ଦେଖୁଥିବୁ ଆଜି ସ୍କୁଲ ନାଇଁ ଯାଇ ଯେ? ହଁ, ଟାସ୍କ କରବୁ ଯା। ମୋବାଇଲରେ ଦେଇଛନ୍ ଟାସ୍କ କେତେ ଦେଖ ତ। ବହୁତ ସାରା ଦେଇଛନ୍। କଚାଟା ନାଇଁ, ସେ ପାଚଲାଟା ଏମିତି ପଡ଼ି ଯାଉଛେ ସବୁ। ଦୁଇ ଗଛେ ପଡୁଛେ, ଦୁଇ ଗଛେ ପଡୁଛେ। ହଁ, ନାଇଁ ଆନତ କେଁ? କାହାକେ ମନ କରବା ସେ? ଏ ବାବୁ। କୁଲୁ ବାବୁ। ଗୁରାଟା ଗୁଟେ। ଏ ତୋର ଭାଇ ସୁନ୍ଦରଟା ଗୁଟେ ରେ। ଆଉ ଆଗର୍ ଭିଡିଓରେ ମୁଇଁ ଯେନ୍ କହିଥିଲି ନାନୀ ଯାଇଛନ୍, ମୋର୍ ଝିଆରୀର CS କରାହେବା ବୋଲି ଯେନ୍ କହୁଥିଲି, ତ 2 ତାରିଖ ଦିନ CS କରାହେଲା। ଆଉ ଆଜି ହଉଛେ 5 ତାରିଖ, ତାମାନେ 2 ତାରିଖ କରାହେଲା ଆଉ 5 ତାରିଖ ମାନେ 4 ଦିନ। ଆଜିକାଲି ତାମାନେ ଡକ୍ଟରମାନେ CS କଲେ ବି ତାମାନେ 4 ଦିନ ରଖୁଛନ୍, 4 ନମ୍ବର ଦିନେ ତାମାନେ ଛାଡ଼ି ଦଉଛନ୍, ବେଶୀ ଦିନ ବି ଆଉ ରଖାରୁଖି ବି ନାଇଁ କରବାର୍। ତ ଯେହେତୁ 5 ତାରିଖ ଦିନ ଏଇଟା 4 ଦିନ ହେଲା, 4 ନମ୍ବର ଦିନ ହେଲା, ତ ଏଇଟା ତାପରେ ଛାଡ଼ିଦେଲେ। ତ ଏଇଟା ଘରକେ ଆସଲେ ଆଉ ତାମାନେ ଏବେ ହିଁ ଜଷ୍ଟ ପହଞ୍ଚିଛନ୍ ଆଉ ଏଇଟା ଓହ୍ଲା ଓହ୍ଲି ସବୁ କରୁଛନ୍। ତ ଆଜିର ଭିଡିଓକେ ମୁଇଁ ଏତ୍କିରେ ହିଁ ଏଣ୍ଡ କରମି, ଦେଖାମା ନେକ୍ସଟ ଭିଡିଓରେ। ଆଉ ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।